ହ୍ୟାଲୋ ଫ୍ରେଣ୍ଡସ୍, ଆପଣଙ୍କୁ ଫେର୍ ଥରେ ଗୋଟେ ନୂଆ ଭିଡ଼ିଓରେ ସ୍ୱାଗତ। ଆମେ ଜାନମା ଯେ କେନ୍ତି ଆମର ମୋବାଇଲରେ ଯେନ୍, ଯଦି କୌଣସି ଆପ୍ଲିକେସନରେ, କୌଣସି ଏନ୍ତା ଆପ୍ଲିକେସନ୍ ଅଛି ଯେନ୍ଥିରେ କି ପାସୱାର୍ଡ ହେଲେ ଯେ ଆପଣଙ୍କର ସେ ଆପ୍ଲିକେସନ୍କେ ଓପନ୍ କରିପାରବେ, କିମ୍ବା ସାଇଟ୍ ଅଛି ଆଉ ସେ ସାଇଟ୍କେ ଓପନ୍ କରବାର୍ ଲାଗି ଯଦି ଆପଣ ଆଗରୁ କେବେ ପାସୱାର୍ଡ ୟୁଜ୍ କରିଛନ୍ କିନ୍ତୁ ସେ ପାସୱାର୍ଡକେ ଜାନି ନାଇଁ ପାରବାର୍, ତ ଆମେ ସେ ପାସୱାର୍ଡକେ ରିସେଟ୍ ନାଇଁ କରି କରି କିମ୍ବା ଫରଗେଟ୍ ପାସୱାର୍ଡ ନାଇଁ କରି କରି ଆମେ ସେ ପାସୱାର୍ଡକେ କେନ୍ତି ଜାନି ପାରମା, ଏ ଚାଲୁନ୍ ଦେଖମା। ଆପଣମାନେ ଦେଖୁଛନ୍, ଏଟା ମୁଇଁ ମୋର କ୍ରୋମ୍ ବ୍ରାଉଜରକେ ଆସଲି। ତାରପରେ ଏଠାନେ ଯେନ୍ ଥ୍ରୀ ଡଟ୍ ଅଛି ଦେଖୁନ୍, ଥ୍ରୀ ଡଟ୍କେ ମୁଇଁ ଏଟା କ୍ଲିକ୍ କରମି। କ୍ଲିକ୍ କଲି। ଥ୍ରୀ ଡଟ୍କେ କ୍ଲିକ୍ କଲା ପରେ ଇନୁ new tab, new incoming tab, history, delete browsing data, downloads, bookmark, recent tab ଆଉ ସେଟିଂ ଅଛି। ତ ମତେ ପାସୱାର୍ଡ ଜାନବାର୍ ଲାଗି ଇନୁ ସେଟିଂକେ ଯିବାର ପଡ଼ବା। ଦେଖୁନ୍, ମୁଇଁ ସେଟିଂକେ କ୍ଲିକ୍ କଲି। ସେଟିଂକେ ଯେତେବେଲେ କ୍ଲିକ୍ କଲି, ଇନୁ ବି ଅନେକ ଗୁଡ଼ାଏ ଅପସନ୍ ମାନେ ବାହାରଲା। ପାସୱାର୍ଡ ଲାଗି ରହୁଛେ ପାସୱାର୍ଡ ମ୍ୟାନେଜର, ଯେନ୍ଟା ଗୁଗଲ ପାସୱାର୍ଡ ମ୍ୟାନେଜର, ଏଟା ହଉଛେ ସେ ଅପସନ୍। ତ ବର୍ତ୍ତମାନ କାଣା ମନେ କରାଯାଉ, ମୁଇଁ serviceonline.gov.in ଇ ସାଇଟ୍ର ପାସୱାର୍ଡ ମୁଇଁ ଜାନି ନା ପାରି କିମ୍ବା ଭୁଲି ଯାଇଛେ। ତ ମତେ ସେ ପାସୱାର୍ଡ ଜାନବାର ଅଛେ। ଏଟା ଦେଖୁନ୍, ତ ବର୍ତ୍ତମାନ ମୁଇଁ କାଣା କରମି, ସେଟାକେ କ୍ଲିକ୍ କରମି, ମୋର ଇନୁ ଫିଙ୍ଗରପ୍ରିଣ୍ଟକେ ଦେଇଦେଲି, ଦେଇଦେଲା ପରେ ଇନୁ ତାର ପାସୱାର୍ଡ ଦେଉଛି। ତ ଆପଣ ଏଠାନେ ତାର ଏଦିକେ କ୍ଲିକ୍, ଏଦିକେ ଯଦି ଟଚ୍ କଲେ ହେଟା କପି ହେଇଗଲା। ଆପଣ କପି କରିକରି ବି ନେଇପାରବେ କିମ୍ବା ହେ ଚିହ୍ନାକେ ଯଦି ଦେଖିବେ ବେଲେ ହେନ୍କେ ଯେତେବେଳେ କ୍ଲିକ୍ କରବେ, ସେ ପାସୱାର୍ଡଟା ପୁରା ବାହାରି ପଡ଼ବା। ଆପଣ ସେଟାକେ ଦେଖିକରି ବି ୱେଟ୍ କରିପାରବେ। ଆଉ ନେକ୍ସଟ ଯେତେବେଳେ ଆପଣ ସାଇଟ୍କେ ଯିବେ, ସେନୁ ହେ ପାସୱାର୍ଡକେ ଦେବେ। ଦେଖୁନ୍, ଚାଲୁନ୍ ଆମେ କର୍ମା। ଇନୁ ଗଲି କ୍ରୋମ୍ ବ୍ରାଉଜର, ଇନୁ ଲେଖଲି ସର୍ଭିସ, ଇନୁ ଲେଖମା ସର୍ଭିସ ଅନଲାଇନ୍। ଇନୁ ଉପରେ ଅଛେ ଦେଖୁନ୍ ସର୍ଭିସ ପ୍ଲସ୍, ଏଟା ହଉଛେ ସେ ସାଇଟ୍। ତ ଆମେ ସେଟାକେ କ୍ଲିକ୍ କର୍ମା। କ୍ଲିକ୍ କରଲା ପରେ ଦେଖୁନ୍ ଏନ୍ତା ସାଇଟ୍ଟେ ବାହାରବା। ଏଠାନେ ଯେତେବେଲେ ଦେଖୁନ୍ ଉପରେ ଲଗ୍ଇନ୍ର ଅପସନ୍ ଅଛେ, ଆପଣ ଆଗରୁ ଯଦି ଇନୁ ରେଜିଷ୍ଟର ନାଇଁ କରି, ଆପଣଙ୍କୁ ପହଲା ରେଜିଷ୍ଟର କରା ପଡ଼ବା। ରେଜିଷ୍ଟର କରି ସାରିଲା ପରେ ଆପଣ ଏଥିରେ ଲଗ୍ଇନ୍ କରିପାରବେ। ଇନୁ ଦେଖୁନ୍ ସର୍ଭିସ ଆପଣ କାଣା କାଣା ପାଇପାରବେ। ଇନୁ ଆପଣ ନିଜେ ରେସିଡେଣ୍ଟ, କାଷ୍ଟ, ଇନକମ୍ ଇ ସାର୍ଟିଫିକେଟ୍ ମାନେ ଆପ୍ଲାଏ କରିପାରବେ। ଆର୍ ବହୁତ ଗୁଡ଼ାଏ ସର୍ଭିସ ଏଠାନୁ ଆପଣ ନେଇପାରବେ। ଏଟା ଗଭର୍ନମେଣ୍ଟର ଅଫିସିଆଲ ସାଇଟ୍ ହେ। ଦେଖୁନ୍ ଏଠାନେ କେତେଟା ଟୋଟାଲ ଆଜିର, ବର୍ତ୍ତମାନ ଆଜି ହଉଛେ ଜୁନ୍ 1 ତାରିଖ। ଜୁନ୍ 1 ତାରିଖରେ କାଣା କାଣା କେତେ କେତେ ଷ୍ଟାଟସ୍ ଇନୁ ସବୁ ଲେଖିଛେ ଦେଖୁନ୍। ସର୍ଭିସେସ୍ ଲଞ୍ଚଡ 3174, ଆପ୍ଲିକେସନ ରିସିଭ୍ ଭାବେ ହଉ। ବର୍ତ୍ତମାନ ଆମେ ଇନୁ ଯିମା ଲଗ୍ଇନ୍ ଅପସନ୍କେ। ମୁଇଁ ଲଗ୍ଇନ୍ ଅପସନ୍କେ ଗଲି। ଏଠାନେ ଯେତେବେଲେ ଲଗ୍ଇନ୍ ଅପସନ୍ରେ ଦେଖୁନ୍, ଏଠାନେ ଆଇଡି ଜାଗାରେ ଆଇଡି ଦେବେ, ମୁଇଁ ମୋର ଆଇଡିକେ ଦେଇଦେଲି। ଆଉ ଏଠାନେ ଯେନ୍ ପାସୱାର୍ଡକେ ହେନୁ କପି କରିଥିଲି, ତାହାକେ ଏଠାନେ ପେଷ୍ଟ କରିଦେମି। ପେଷ୍ଟ କରିଦେଲି। ତାପରେ ଏଠାନେ ଯେନ୍ କ୍ୟାପଚା ଦେଇଛେ ଦେଖୁନ୍, ବଡ଼ ହରଫ J, ବଡ଼ ହରଫ K, 5, ବଡ଼ ହରଫ D, 6, 7, ଏଟା ଦେଲି। ତାପରେ ଏଠାନେ ଲଗ୍ଇନ୍କେ ଗଲି। ଆପଣ ଏଇ ବିଷୟରେ ଆହୁରି ଗୋଟେ ଅନ୍ୟ କୌଣସି ଭିଡ଼ିଓ ମାଧ୍ୟମରେ ଆପଣଙ୍କୁ ବତାମି ଯେ ଜାନବେ। ଆଶା କରୁଛେ ମୋର ଭିଡ଼ିଓଟା ଆପଣଙ୍କୁ ନଲେଜେବଲ୍ ହେଲା ବାଲା ବି ଲାଗୁଛେ। ତ ଅନ୍ୟ କୌଣସି ଭିଡ଼ିଓରେ ଫେର୍ ଥରେ ଦେଖାମା। ଆପଣଙ୍କୁ ବହୁତ ବହୁତ ଧନ୍ୟବାଦ।